ନମସ୍କାର ଦର୍ଶକ ବନ୍ଧୁ, ସମସ୍ତଙ୍କୁ ଫେର୍ ଥରେ ମୋର ନ୍ୟୁ ଫ୍ରେଶ୍ ଭିଡ଼ିଓକୁ ଆପଣମାନଙ୍କୁ ୱେଲକମ୍ କରୁଛେଁ। ଆଉ ଆଜି ବି କହିବି ଆଜ୍ଞା ପଦେ, ଆପଣକେ ଯଦି କିଏ ଦେଖିକରି ଈର୍ଷାରେ ଜଲି ଯାଉଛନ୍, ଆପଣ କାଣା କରବେ? ତାର୍ ସଙ୍ଗେ ଝଗଡ଼ା ଲାଗବେ କେଁ? ନାଇଁ ଆଜ୍ଞା, ଝଗଡ଼ା ନି ଲାଗନ୍। ଆପଣକେ କହି ଦଉଛେଁ ତାର୍ ମୂଳ ମନ୍ତ୍ର। ଆପଣଙ୍କୁ ଯଦି ଦେଖିକରି ସେ ଜଲି ଯାଉଛେ, କାହିଁକି ଜଲି ଯାଉଛେ ଜାନସନ୍? ଆପଣ ଖାଇତେ, ପିଇତେ, ପିନ୍ଧତେ, ଉଡ଼ତେ, ଚାଲି ଚଲନ୍ ବ୍ୟବହାର ଦେଖିକରି ସେ ସହି ନି ପାରିକରି ସେ ଜଲି ଯାଉଛେ। ତ ତାକେ ଆହୁରି ଜଲବାର୍ ଲାଗି ଦିଅ ଆଜ୍ଞା। ପାରୁଛ ଯଦି କିରୋସିନ୍ କି ପେଟ୍ରୋଲ ଡିଜେଲ ଅଛେ ବଏଲେ ପକେଇ ଦିଅ, ଆହୁରି ଜଲିଯିବା ଆଉ ଜଲିକରି ପାଉଁସି ଯିବା। କିରୋସିନ୍, ପେଟ୍ରୋଲ, ଡିଜେଲ କାଣା କହିଲି? ଆପଣ ଆହୁରି ହସ୍ବେ, ଆହୁରି ଖାଏବେ, ଆହୁରି ପିଇବେ, ଆହୁରି ସ୍ମାଇଲ୍‌ରେ ଥିବେ, ଆହୁରି ଷ୍ଟାଇଲ୍‌ରେ ଥିବେ। ଦେଖବେ, ଇଟା ଏକା କିରୋସିନ୍ ଆଉ ଇଟା ଏକା ଡିଜେଲ, ଇଟା ଏକା ପେଟ୍ରୋଲ। ଅଳ୍ପ ଅଳ୍ପ ଖାଉଛ, ଅଳ୍ପ ପିନ୍ଧୁଛ, ଅଳ୍ପ ଉଡ଼ୁଛ, ସେତ୍କିକେ ତ ସେ ଜଲି ଯାଉଛି। ବଏଲେ ଆହୁରି ଖାଅ, ଆହୁରି ପିଅ, ଆହୁରି ପିନ୍ଧ, ଆହୁରି ଉଡ଼, ଆହୁରି ହସ। ଦେଖବେ, ଆପେ ଆପେ ଜଲିକରି ପାଉଁସି ଯିବା ଆଜ୍ଞା। ନମସ୍କାର, ଝିମାମଣି କିଶୋରୀ।